ନମସ୍କାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓଟା ବନାମା ଯେ। ତ ଆପଣମାନେ ସମସ୍ତେ ଜାନିଛନ୍ ସୁନିତା ସାହୁକେ ଆଉ ମହେନ୍ଦ୍ର ଦାଦାକେ। ଇହାଦେ ଯେନ୍ଟାକି ସୁନିତାର ବିହା ଶେଷ ହେଇଗଲାନ, ଆଉ ଭୁଜି ଖିଆ ବି ସରିଗଲାନ। ତ ଆପଣମାନେ ଇ ଭିଡ଼ିଓରେ ଏନ୍ତାରେ ଦେଖାମି ଯେ ଆପଣମାନେ ଦେଖିକରି ହସି ହସି ଗଡ଼ିଯିବେ। ତ ଆପଣମାନେ ସମସ୍ତେ ଜାନିଛନ୍ ସୁନିତା, ତାଙ୍କର୍ ଭଉଣୀ ନାଁ ହେଲା ନିକିତା ସାହୁ। ତ ନିକିତା ସାହୁ, ସୁନିତା ତାଙ୍କର୍ ହଜବେଣ୍ଡ ମହେନ୍ଦ୍ର ଦାଦା, ମହେନ୍ଦ୍ର ଦାଦା ନିକିତାକେ ଏନ୍ତି କରି ଧରିଛନ୍ ଆରୁ ଯେନ୍ ହିସାବରେ ଭୁର୍ ଭୁର୍ କରି କିନ୍ଦୁରୁଛନ୍ ଯେ ନିକିତା ପୁରାପୁରି ହସି ଦଉଛେ ଆଜ୍ଞା। क्या बोला तूने? ହସି ଦଉଛେ ଆରୁ ମତେ ଆଉ ଟିକେ କିନ୍ଦର, ଆଉ ଟିକେ କିନ୍ଦର ବୋଲଛେ। ତ ଭିଡ଼ିଓ ଦେଖଲେ ଆଜ୍ଞାମାନେ, ଇଟା ଯେନ୍ଟାକି ଗୁଟେ ଖୁସି ଆଜ୍ଞାମାନେ। ନିକିତା ତାଙ୍କର୍ ଦିଦି ସୁନିତା ସାହୁ ଯେନ୍ ମ୍ୟାରେଜ୍ କରୁଛନ୍, ବହୁତ ଖୁସି ଲାଗୁଛେ ନିକିତାକେ। ସେ ଖୁସିନ ତାଙ୍କର୍ ଭେନେଇକେ ଧରିକରି କିନ୍ଦର ବୋଲିକରି ଯେନ୍ଟାକି କହିଥିଲେ ନିକିତା। ଆଉ କେତେ ଖୁସିନ ଅଛେ ଯେ ଆପଣମାନେ ପାଗଲ ହେଇଯିବେ ଆଜ୍ଞା। ଯେନ୍ତା ଡ୍ୟାନ୍ସ କରୁଛେ ଯେ ପିଲାମାନେ କିଛି ନି ସେ, ପୁରାପୁରି ଉଚକି ଉଚକି ନାଚି ଦଉଛେ ଆଜ୍ଞାମାନେ। ତ ଆଜ୍ଞାମାନେ, ମୁଇଁ ଗୁଟେ କଥା କହେବାକେ ଚାହେମି ଯେ ଯେତେ ୟୁଟ୍ୟୁବର ଭାଇମାନେ ଅଛନ୍, ତ ଭିଡ଼ିଓ ବନାବାର କିଛି ମନା ନାଇଁ ହେ, ବଟ୍ ସୁନିତା ଯେତେବଲ୍ କାନ୍ଦ୍ଲା ବେଲକେ ଆଇଲା ବେଲକେ ସେଟା ଭିଡ଼ିଓ ଗୁଟେ ଛାଡ଼ି ଦେଇଛନ୍। ସୁନିତା ଯେତେବଲ୍ ସିଆଡ଼କେ ଟିକେ କାର୍ ସାଙ୍ଗେ କଥାବାର୍ତ୍ତା ହେଲା ବେଲକେ ସେଟା ଗୁଟେ ଭିଡ଼ିଓ ବନେଇ ଦଉଛନ୍ ଆର୍ ଛାଡ଼ି ଦଉଛନ୍ ସୋସିଆଲ ମିଡ଼ିଆରେ। ତ ଏନ୍ତା ଭୁଲ୍ କାମ୍ ମାନେ ଆପଣମାନେ କାଁ ହେଲା ଯେ କରୁଛନ୍? ଆପଣମାନେ ଭିଡ଼ିଓ ବନଉଛନ୍, କିଛି ମନା ନାଇଁ। ଏଛେନ୍ କେତେ ଦିନ ହେଇଗଲାନ ତ ଆପଣମାନେ ଛାଡ଼ି ଦଉଛନ୍ ଯେ ହିସାବରେ ଯେ ଯେତେବଲ୍ ୟୁଟ୍ୟୁବ୍ ଦେଖଲେ ସୁନିତା ସାହୁ, ମହେନ୍ଦ୍ର ସାହୁ, ସୁନିତା ସାହୁ, ମହେନ୍ଦ୍ର ସାହୁ, ଇନଷ୍ଟାଗ୍ରାମ, ଫେସବୁକ୍, ହ୍ୱାଟ୍ସଅପ୍, ବାଃ, ଯେନ ଦେଖଲେ ସୁନିତା ସାହୁ ଛାଡୁଛ, କିଛି ମନା ନାଇଁ। କିନ୍ତୁ ଭାଇମାନେ, ଆପଣମାନଙ୍କୁ ଗୁଟେ ଭିଡ଼ିଓ ଦେଖାମି, ଜଣେ ଭାଇ ପୋଷ୍ଟ କରିଛନ୍, ସୁନିତା କାନ୍ଦି କାନ୍ଦି କହୁଛନ୍, ସେ ଭିଡ଼ିଓକେ ପୋଷ୍ଟ କରିଛେ, ଯେନ୍ଟାକି ତାଙ୍କର୍ ମାକେ କହିକରି କାନ୍ଦୁଛନ୍। ଭିଡ଼ିଓ ଜଣେ ଦେଖନ୍। ମୋର୍ ମାକେ ପେଲ। ତ ଦେଖିଲେ ଆଜ୍ଞାମାନେ, ଇ ଭିଡ଼ିଓଟା ଅପଲୋଡ଼ କରବା କଥା କେଁ? ଚାଲି ଗଲେ ଭିଡ଼ିଓ ବନାଲ, କହିଦେଲେ ଭିଡ଼ିଓ ବନାଲ, ବୋଲେ କାଣା ତମେ କରୁଛ ଯେ କିଛି ମୁଇଁ ବୁଝି ନି ପାରବା। ଖାଲି ତମକେ ଖାଲି ଭ୍ୟୁ ଦରକାର ନ, ତମକେ ଖାଲି ଭ୍ୟୁ, ଯେନ୍ତା ଭିଡ଼ିଓ ହଉ, ତମକେ ଭ୍ୟୁ ଦରକାର ହେଲେ ସରଲା। ତ ଭାଇମାନେ, ଏନ୍ତା କାମ ମାନେ ଆପଣମାନେ ନେଇ କରନ୍ ୟୁଟ୍ୟୁବର ଭାଇମାନେ, ଆପଣମାନକେ ମୁଇଁ ଦୟା କରି କହୁଛେଁ। ଭିଡ଼ିଓ ଛାଡୁଛନ୍, ଭଲ୍ କରି ଛାଡ଼ନ୍। ଏନ୍ତା, ତାର୍ ମାନେ କାନ୍ଦଲାଟା, ବୋଉଲାଟା, ଏନ୍ତା ଭିଡ଼ିଓ ନି ଛାଡ଼ୁନ୍ ଭାଇ। ମତେ ତ ବହୁତ ଖରାପ ଲାଗଲା। ସୁନିତା ଦିଦିକେ ଖରାପ ଲାଗିଛେ ନାଇଁ ଯେ ମୁଇଁ କହି ନି ପାରେ, କିନ୍ତୁ ମତେ ବହୁତ ଖରାପ ଲାଗଲା, ଖୁଲାଖୁଲି କହିଦେମି ଭାଇ। ତ ଆଜ୍ଞାମାନେ, ଆଉ ଗୁଟେ କଥା ଆପଣମାନକେ କହେବାର୍ ଲାଗି ମୁଇଁ ଚାହୁଁଛେଁ। ତ ଦେଖନ୍ ଯେ ଇହାଦେ ସୁନିତା ଦିଦି ମ୍ୟାରେଜ୍ ହେଇଗଲେ, ଆଉ ସୁନିତା ଦିଦି କୀର୍ତ୍ତନରେ ନାଚବେ କି ନି ନାଚନ୍, ବୈଠକ କରବେ କି ନି କରନ୍, ବହୁତ ଲୋକ୍ ପ୍ରଶ୍ନଟା ପଚରଉଛନ୍। ତ ସେମାନକେ ମୁଇଁ ଆଜି କହେମି ଯେ ଭାଇ, ଆପଣମାନେ ଯେନ୍ ଭାବୁଛନ୍, ଦେଖନ୍ ଯେ ମହେନ୍ଦ୍ର ଗୁଟେ ବ୍ୟାଙ୍କରେ ଗୁଟେ କାମ କରସି ବୋଲଛନ୍, ସେ ଭାଇର ସାଲାରୀ ମିନିମମ୍ 40 କି 30 ଇ ଭିତରେ, 50 ଭିତରେ ବି ଥିବା ବଲ। ତ ହେତେ ନ ମାନେ ଚଲି ପାରବେ କେଁ? ଚଲି ନି ପାରନ୍। କିନ୍ତୁ ସୁନିତାର ଯେନ୍ ଇନକମ୍, ଗୁଟେ ଦିନ ତାଙ୍କର ଇନକମ୍ ମିନିମମ୍ ଆମେ ଧରୁ 5000, 5000 ହେଲେ ବି ତାଙ୍କ ମାସକେ କେତେ ହଜାର ହଉଛେ, ଆପଣମାନେ ହିସାବ କରନ୍। ତ ଇଆଡ଼େ ଇନକମ୍ କରବେ, ଆରୁ ସୁନିତା ନିହାତି ନାଚବେ, ନିହାତି ବୈଠକ ବି କରବେ ଭାଇ। ଆପଣମାନେ ନି ଭାବୁନ୍ ଯେ ସୁନିତା ଛାଡ଼ିଦେଲା ବୋଲିକରି। ଇହାଦେ ତାଙ୍କର୍ ମ୍ୟାରେଜ୍ ହେଇଛେ, କେତେ ମାସେ 15 ଦିନ ନେଇ କରନ୍, ଆଉ ତାଙ୍କର୍ ଭଉଣୀ ନିକିତା ଆଡ଼ଜଷ୍ଟ କରୁଥିବେ, ଆଉ ତାଙ୍କର୍ ପାର୍ଟିକେ ଚଲଉଥିବେ। ପଛେ କାଲ୍ ଯେନ୍ଟାକି ସୁନିତା ଆଉ ଥରେ ଏଣ୍ଟ୍ରି କରବେ ଆଉ ପବ୍ଲିକ୍ ମାନକେ ଖୁସ୍ କରିଦେବେ। ତ ଭିଡ଼ିଓଟା ଏତେ ଥିଲା ଆଜ୍ଞାମାନେ। ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗ୍ବା ବୋଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରବେ। ତ ରହୁଛେଁ, ନମସ୍କାର।